ନମସ୍କାର, ଜୁହାର, ଜୟ ମା ସମଲେଇ। ଆମେ ଝାରସୁଗୁଡ଼ାରେ ଅଛୁଁ ବର୍ତ୍ତମାନ, ଆଉ ବ୍ରେକଫାଷ୍ଟ କରବାର୍ ଲାଗି ହୋଟେଲ ପ୍ରତୀକକେ ଆସିଗଲୁ ଏବେକା। ଇନେ ଯେନ୍ଟା କି ପ୍ରତୀକ ହୋଟେଲ ସୁଇଟ୍ସ ଲେଖା ହେଇଛେ, ଆଉ ଇନେ ବ୍ରେକଫାଷ୍ଟ କର୍ମା। ଦୋସା ଇଡଲି ଭଲ୍ ବନାସନ୍ ବୋଲିକିନା କହୁଛନ୍ ସାର୍ ଆମର୍। ତ ଇନକେ ଆସିଛୁ ଆମେ ବ୍ରେକଫାଷ୍ଟ କରବାର୍ ଲାଗି। ଦେଖୁଁ କେନ୍ତା ଲାଗୁଛେ କାଣା ଯେ। ସାର୍ ଆନିଛନ୍ ବେଲେ ସିଓର ଭଲ୍ ହିଁ ଥିବା। ହାତ୍ ହୁତି ଟିକେ ସଫା କରିକିନା ବ୍ରେକଫାଷ୍ଟ କରିଦେମା, ବହୁତ ଟାଇମ୍ ହେଇଗଲାନ ଯେହେତୁ। ଆମେ ଅର୍ଡର କରିଥିସୁଁ ଇଡଲି ଆଉ ରାବା ଦୋସା। ଆଜ୍ଞା ତ ମସଲା ବାଲା ଦୋସା ନାଇଁ ଖାଅନ୍, ହେଥିର୍ ଲାଗି ଅନିୟନ୍ ଦୋସା ତାଙ୍କର୍ ଲାଗି କରାହେଇଥିସି। ଆଉ ବହୁତ ଟାଇମ୍ ତକ୍ ୱେଟ୍ କରବାର୍ ଲାଗି ପଡ଼୍ସି। ଆପଣମାନେ ତ ଜାନିଛନ୍, ରେଷ୍ଟୁରାଣ୍ଟ ମାନକୁ ହେନ୍ତା ହେଇଥିସି। ଆଉ ୱେଟ୍ କଲା ପରେ ଇଡଲି ଆନିକିନା ଦେସି, ବହୁତ ଟେଷ୍ଟ ଥିସି ଇଡଲି। ତାଙ୍କର୍ ହେ ହୋଟେଲରେ ଗୁଟେ ସ୍ପେଶାଲ ଚଟନି ଥିସି, ମତେ ସେଟା ବହୁତ ଭଲ୍ ଲାଗ୍ସି। ରେଡ୍ କଲର୍, ଆପଣ ଦେଖିପାରୁଥିବେ। ମୁଇଁ ଦୁଇ ତିନ୍ ଥର୍ ମାଗିକିନା ଖାଇଦେସି। ତାରପରେ ଆଜ୍ଞାର ଦୋସା ବି ଆସିଯାଏସି, ଯେହେତୁ ସାଧା ଦୋସା ଥିସି ଅନିୟନ୍ ବାଲା, ମସଲା ବାଲା ତ ଆଜ୍ଞା ନାଇଁ ଖାଅନ୍। ଆଉ ସାଙ୍ଗେ ସାଙ୍ଗେ ଆମରଟା ବି ଆସିଯାଏସି। ଆର୍ ଦୋସା ଆର୍ ଇଡଲି ବଏଲେ ତ ଯେତେ ଦିଅ ସୌରଭକେ, ଦୋସା ଆର୍ ଇଡଲି ବଏଲେ ବହୁତ ଖାଏସି। ତାରପରେ ଏବେ ଗୁଟେ ସରପ୍ରାଇଜ ମିଟ୍ଟେ ହେଇଯାଏସି, ଯେହେତୁ ଆଜ୍ଞାର ସ୍କୁଲ କଲେଜ ଫ୍ରେଣ୍ଡ ସେ ବି ଖାଉଥିସନ୍ ସେନ। ଆଉ ବହୁତ ସମୟ କଥା ହେସନ୍ ଦୁଃଖର ସୁଖର। ବ୍ରେକଫାଷ୍ଟ କରି ସାରଲା ପରେ ଆମେ ବାହାରି ଯାଏସୁଁ ଆଜ୍ଞାଙ୍କୁ ଛାଡ଼ବାର୍ ଲାଗି ତାଙ୍କର୍ ଘରକେ। ଆଉ ଆଜ୍ଞାକେ ଛାଡ଼ି ସାରଲା ପରେ ଆମେ ବାହାରସୁଁ ଫେର୍ ବରଗଡ଼ ଲାଗି, ଯେହେତୁ ବରଗଡ଼ରେ ଗୁଟେ ଏଡ୍ ସୁଟ୍ କରବାର୍ ଅଛେ। ଏଡ୍ ସୁଟ୍ କରି ସାରଲା ପରେ ସେନୁ ବାହାରମୁ ଆମେ ଟିଟଲାଗଡ଼ ଲାଗି। ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଭିଡିଓକେ ଲାଷ୍ଟ ତକ୍ ଦେଖବାର୍ ଲାଗି। ଜୟ ମା ସମଲେଇ, ଜୟ ମା ଘଣ୍ଟାଶୁନି।